କେନ୍ତା ଅଛ କୋଶଲବାସୀ? ଭଲ୍ ଭଲ୍ ତ? ଆମେମାନେ ତ ବହୁତ ବଢ଼ିଆ ଅଛୁଁ। ଆଶା କରୁଛୁଁ ଆପଣମାନେ ବି ବହୁତ ବଢ଼ିଆ ଥିବେ। ଆଉ ଯେନ୍ତା କି ଆପଣମାନେ ଜାନିଛନ୍, କାଲି ଥିଲୁ ଆମେ ଗ୍ୟାସମାରେ, ଆରୁ ଆଜି ଯାଉଛୁ ଗୁଟେ ବଢ଼ିଆ ଜାଗାକେ, ଯେନ୍ଟାକି କି ଆପଣମାନେ ଆଗକେ ବ୍ଲଗ୍ରେ ଦେଖଲେ ଜାନିପାରବେ। ତ ଏଇଟା ଆମେ ଯାଉଛୁଁ, ସେଥିର୍ ଲାଗି ମା ମାନେ ଟିକେ ନାସ୍ତା ପତର୍ କାଣା କାଣା ଘିନୁଛନ୍, ଆଉ ଆମେ ଇଆଡ଼େ ମସ୍ତ ମଜା କରୁଛୁଁ। ଆରୁ ଆକ୍ଚୁଆଲିରେ ଆମେ ଶୁଇକରି ଉଠଲୁ କି ବାହାରି ପଡ଼ଲୁ ଏଇଟା ସେ ଜାଗାକେ ଯିବାର୍ ଲାଗି। ତ ଟିକେ ଟିକେ ଖାଲି ଚାହା ପିଇଥିଲୁ, ବାଟେ ନାସ୍ତା କରମୁ ବୋଲି। ତ ଏଇଟା ନାସ୍ତା ଖାଉଛୁ ସମସ୍ତେ। ତାରପରେ ଏଇଟା ଖାଇ ଖୁଆ କିନା ଆମେ ବାହାରି ଗଲୁ ସେ ଜାଗାକେ। ଚାଲ, ଇହାଦେ ମୋର୍ ଭାଇ କହେବା ଆମେ କେନ୍ ଜାଗାକେ ଯାଉଛୁ ଯେ। କେନ୍କେ ଯାଉଛ? କାହିଁ ସମ୍ବଲପୁର କାହିଁ? ଭୁଜି ଖାଇ ଏ ବେଟା ରେ। ଦେଖ, ଏଇଟା ଆମେ ଯାଉଛୁ ସମସ୍ତେ। ଏଇଟା ଦେଖ, କେନ୍ କେନ୍ ଜଙ୍ଗଲ ଏରିଆ ବାଟୁ ବାପା ଏଇଟା ଆମକୁ ନଉଛନ୍ ସମ୍ବଲପୁର। ଆରୁ ଆମେ ଆକ୍ଚୁଆଲି ତିନିଟା ଗାଡ଼ିରେ ଥିଲୁ। ପହଲା ଗାଡ଼ିରେ ମୋର୍ ମକର ଘରେ ବାପା ମା ଥିଲେ, ସେକେଣ୍ଡ ଗାଡ଼ିରେ ମୋର୍ ରାସା ମାଉସୀ, ବାପା ଆଉ ଜିତୁ ବାବୁ ଥିଲେ, ଆରୁ ଥାର୍ଡ ଗାଡ଼ିରେ ଆମେ ମାନେ। ତାରପରେ ଏଇଟା ଦେଖ, ଆମେ ପର୍ରାପାଟ ମନ୍ଦିରକେ ପହଞ୍ଚି ଗଲୁନ। ଆମେ ପିୟୁଷକେ ଛାଡ଼ମୁ ଇହାଦେ। ପିୟୁଷ, କାନ୍ କାନ୍ ଲାଗୁଛେ କେଁ? ଏ ପିୟୁଷ, ମତେ ଟିକେ ଦେଖ। କାନ୍ କାନ୍ ଲାଗୁଛେ କେଁ? ଲାଗୁଛେ। ଗାଇସ୍, ଆମର ହୁଡ଼ାର ଛୁଆ ଆଜି ଯିବା ତାକର ଘରକେ। ଏଇଟା ଦେଖ, ମାମୁଁ ନେଇ ଆସିଛନ୍। ଛାଡ଼ମୁ ଇହାଦେ ତାକେ। ଏଇଟା ଗୋଟେ ହୁଡ଼ାର ଛୁଆ। କଥା ଲାଗଲା ପଞ୍ଜା। ଏନ୍ ଜାଗାରେ ଗୁଟେ ଅଛୁ। ପଇସା ବେଲେ ପୁରା ଚିହ୍ନିଛେ। ଓ, ପଇସା ବେଲେ ଚିହ୍ନିଛେ, ମତେ ଦେ। 20 ଟଙ୍କା ହେଲେ ଦେ। 100 ଟଙ୍କା ହେଲେ ଦେ। ପଇସା ସଭେ ଦଉଛନ୍ ଯେ ଧରୁଛେ। ତ ଏଇଟା ଆମେ ପିୟୁଷକେ ଛାଡ଼ଲୁ ଲାଦେରପାଲି ନ, ଆଉ ନେଇକରି ଯିମୁ ବୋଲୁଥିଲୁ, ବାକି ଗାଡ଼ି ଥିନ୍ ଟିକେ ଜାଗା ନାଇଁ ହଉଥି। ଆର୍ ପିୟୁଷ ବି ଆକ୍ଚୁଆଲି ଯିମି ବୋଲୁଥିଲା ଆମର୍ ସାଙ୍ଗେ, ଲେକିନ୍ କାଁ କରବ, ଜଗା କୁଚା ହେଇକରି ଯିବ ବେଲେ ସୋଚ୍ ବେକାରକେ ସେତାକେ ବି ଅସୁବିଧା ହେବା, ଇ ଲୁକ୍କୁ ବି ଅସୁବିଧା ହେବା। ତ ନାନା ମନା କଲା, ବାବୁକେ ନାଇଁ ନିଅ ବୋଲିକରି କହେଲା। ତ ଆମେ ଏଇଟା ଆମେ ତାହାକେ ଛାଡ଼ଲୁ ଇନୁ ବାଟେ ଲାଦିଲପାଲି ନୁ, ତେଥିରୁ ଏଇଟା ଆମେ ଯାଉଛୁଁ। ଏଇଟା ଦେଖ, ଗୋଡ଼ଭଗାର ଟିକେ ଆଗକେ ଜଷ୍ଟ ଗୁଟେ ବଢ଼ିଆ ଜାଗାରେ ମସ୍ତ ପୁରା ଦହିବରା ମିଲୁଥିଲା। ଆର୍ ଏତ୍କି ସୁନ୍ଦର ଭାବେ ଇମାନେ ଦହିବରା ବନଉଥିଲେ ଯେ ତମେ ଦେଖଲେ ବି ଜାନି ପାରବ, ବହୁତ ଟେଷ୍ଟି ଥିଲା। ଆରୁ ଇତାକର ଦହି ପେନ୍ର କଥା କାଣା କହେମି, ଥରେ ପିଇଦେଲ ବେଲେ ପୁରା ଭୁଲି ନାଇଁ ପାର। ଚାଲ, ମାକେ ଟିକେ ପଚରାମା, ମା ଘରକୁ କେନ୍ତା ଲାଗଲା ଯେ। କେନ୍ତା ଲାଗୁଛେ ମା? Oh my God. ଥଣ୍ଡା ଥଣ୍ଡା। ସେ ପିଉଛନ୍ତି ଏଠାରେ ବର୍ତ୍ତମାନ, ଦେଖନ୍ତୁ। ଆଉ ଇ ଦହିବରାଟା କାଏଁ ଯେ ଭଲ୍ ଲାଗୁଥିଲା କହ? ଇନୁ ଦନାରେ ନାଇଁ, ପତରର ଦନାରେ ଦଉଥିଲେ, ସେଥିର୍ ଲାଗି ଭଲ୍ ଲାଗୁଥିଲା। ଇନୁ ଟିକେ ଆମେ ଅଟକିଲୁ ଆର୍ ଫେର୍ ବାହାରି ଗଲୁ ଇଟା ସମ୍ବଲପୁର ଯିବାର୍ ଲାଗି। ଫିଲହାଲ ଇଟା ପହଞ୍ଚି ଆଇଲୁନ ଆମେ ସମ୍ବଲପୁର। ପୁରା ଦେଖି ପାରୁଥିବ ତମେମାନେ, ଇଟା ସେ ବ୍ରିଜ୍ ଏ ଯେନ୍ ବହୁତ ଦୁରିଆ ତକ୍ ବ୍ୟାପିଥିସି ହେ ବ୍ରିଜ୍। ତାର୍ ପରେ ଇଟା ଦେଖ, ଫାଇନାଲି ପହଞ୍ଚି ଆଇଲୁ ସମ୍ବଲପୁରକେ। ଆଉ ସମ୍ବଲପୁର ଦେଖବାର୍ ଲାଗି ଯେତେ ସୁନ୍ଦର, ଯେତେବେଲେ ତମେମାନେ ସମ୍ବଲପୁରକେ ଏଣ୍ଟ୍ରି କରବ, ଏତ୍କି ଖୁସ୍ ଲାଗ୍ସି, ଏତ୍କି ବଢ଼ିଆ ବଢ଼ିଆ ଭ୍ୟୁ ଦେଖିକିନା ଯିବ ଯେ ନାଇଁ କହନ। ମୋର୍ ଦିଲ୍ ତ ବହୁତ ଖୁସ୍ ହେଇଗଲା ସମ୍ବଲପୁର ଆସିକିନା। କେଡ଼େ କଷ୍ଟେ ଆଇଲୁ ଗାଇସ୍, ଫିଲହାଲ ଇଟା ପହଞ୍ଚିଲୁ। ଇଟା ଦାଦା ଘରର୍ ଘର୍। ଯାଉଛୁଁ ଏବେ ଭିତରକେ। ହେଲେ ହେ ଲାଗଲା ଟାଇମ୍ ହେଲାନ 9:52, 10 ବାଜବା। ଭାବ, ଏତ୍କିଟେ ଟାଇମ୍ ଗାଡ଼ି ଏସ୍ କରୁଛୁ। ଯେନ୍ତା ଲାଗିଗଲାନ ନା କହନ, ମରି ଯିବାର ବେଲେନ। ନିନିଟେ ପାଇଯାଇଛୁ। ଏ ନିନି, ଏ ମାମା, ଆ ଦେ। ଆ ଦେ ସୁନା, ଆ ଦେ। ଦେଖ, ନିନିଟେ ପାଇଯାଇଛୁ ଏଟା। ହାଇ କରିଦେ। ହାଇ। ତୁମି କରିଦିଅ। ଏଟା ଅଛୁ ବାଲକୋନି ନୁ ସମସ୍ତେ। ସମସ୍ତେ ବୋଇଲେ ଆମେ ତିନି ଲୋକ ଅଛୁ। ଆଉ କାଁ କହୁଛନ୍? ମା। ଦୁହେ ଗାଧୁ, ଘରୁ ଗାଧି କରି ନାଇଁ ଆସି ତ ଇନୁ ଗାଧମୁ। ଭାଉଜ ଯାହାର୍ ଲାଗି ଆଇଛୁ, ଯାହାର୍ ନିକେ ଆଇଛୁ କିନି, ତାହାକୁ ମୁଇଁ ତମକୁ ମାନଙ୍କୁ ନୁହେଁ ଦେଖେଇଦେଲେ, ପଛେ ଦେଖାମି। ଯାହାର୍ ଘରକେ ଇଟା ଆଇଛୁ, ଆର୍ ଯେନ୍ ଥିରର୍ ଲାଗି ଆଇଛୁ, ସେଟା ମୁଇଁ ନୁହେଁ ବତେ କି ନୁହେଁ ଦେଖେଇଦେଲେ ତାହାକୁ। ଆଉ ଟିକେ ପରେ ଦେଖାମି, କାହିଁ ଆଇଛୁ, କାହାର ଘରକେ ଆଇଛୁ, ଆର୍ କେନ୍ ଥିରର୍ ଲାଗି ଆଇଛୁ ଯେ। ମୁଇଁ ତମକୁ ମାନଙ୍କୁ ବେଶୀ ଟାଇମ୍ ଇନ୍ତଜାର କରେଇ ନାଇଁ ପାରେ, କାଁ କରି ନା ତମେ ମାନେ ବି ମୋର୍ ଫ୍ୟାମିଲି ବାଗିରଟା, ଆର୍ ତମକୁ କିଛି ଜିନିଷ୍ ଜଲ୍ଦି ନାଇଁ କହେଲେ ମତେ ବି ଟିକେ ଭଲ୍ ନାଇଁ ଲାଗେ। ତ ଆମେ ଆକ୍ଚୁଆଲି ଆସିଛୁଁ, ମୋର୍ ଦାଦା ବୋହୂ ସମ୍ବଲପୁରରେ ରହେସନ୍, ତ ଭାଉଜ ଘରକୁ ଆମେ ପିଠା ଖୁଆବାର୍ ଲାଗି ଆଇଛୁଁ। ସେଥିର୍ ବାହାନାରେ ଆମେ ସମ୍ବଲପୁର ବି ଭଲସେ ଟିକେ ବୁଲିଦେବୁ, ସମଲେଇ ମନ୍ଦିର୍, କାଣା କାଣା ବାକି ସବୁ ଜିନିଷ୍, ଯେନ୍ଟା କି ମୁଇଁ ବ୍ଲଗ୍ରେ ଆପଣମାନଙ୍କୁ ଆଗକେ ଆଗକେ ଦେଖାତେଲ୍ ଯିମି। ତ ଇଟା ଆମେ ପହଞ୍ଚି ଯାଇଥିଲୁ ଆରୁ ଟିକେ ମାନେ ଫ୍ରେଶ୍ ହେଇକିନା ଇଟା ନିନି ସାଙ୍ଗେ ଆମେ ଟିକେ ଖେଲୁଥିଲୁ। ଏଇଟା ମୁଇଁ ଆପଣମାନଙ୍କୁ ବାଲକୋନିର ଟିକେ ଭ୍ୟୁ ଟିକେ ଦେଖେଇ ଦେସି କହେଲି। ଆଉ ଜାଗାଟା ବହୁତ ସୁନ୍ଦର ଥିଲା। ଏଇଟା ନିନି ଦେଖ, ଏଇଟା ମାଉସୀ ସିଆଡ଼େ ଅଛନ୍। ଦେଖ, ମୋର୍ ମା କାଣା କାଣା କରି ଲାଗୁଛନ୍। ଖଟା କରୁଛନ୍, ଖଟା ତରକାରୀ ହେଇଛି। ଆଉ କିସ କିସ ହୋଇଛି। ଦେଖ, ଆଜି ଖାନାରେ ବନା ହେଇଛେ ଦାଲି, ଖଟା ଆଉ ତରକାରୀ। ଖାଉଛୁ। ଆଉ ପାପଡ଼ ପଡ଼ଲା। ଆଉ ମୁଇଁ ଭାବି ସାଙ୍ଗେ ଭିଡ଼ିଓ ବନାମି ବନାମି କହେଲି ଆରୁ ବନେଇ ନାଇଁ ପାରଲି। ଭାବି ଘରର୍ ଦେହେ ଟିକେ ଖରାପ ଥିଲା, ତ ମୁଇଁ ସେମାନେ ପୁରା ଭଲସେ ପେଣ୍ଟିଂ ହେଲା ଯାକର୍ ଭିଡ଼ିଓ ବନାମି ବୋଲି ଭାବିଥିଲି, ଲେକିନ୍ କାଁ କରବ, ମୁଇଁ ଭିଡ଼ିଓ ବନେଇ ନାଇଁ ପାରଲି। ଏତ୍କି ଜଲ୍ଦି ଜଲ୍ଦି ଆମେ ସବୁ ଜିନିଷ୍ କଲୁ ଯେ ମୁଇଁ ଭିଡ଼ିଓଟା ଭଲସେ ଠିକ୍ ସେ ବନେଇ ନାଇଁ ପାରଲି। ଆଉ ଇଟା ହଉଛନ୍ ମୋର୍ ଭାବି, ଯେନ୍ ପିଙ୍କ କଲର୍ର ପିନ୍ଧିଛନ୍। अभी हमारा खाना पीना सब हो चुका है। अभी हम थोड़ा नींद माने रेस्ट करेंगे, उसके बाद आप ब्लॉग पे बने रहिए। क्या क्या होगा, मैं सब दिखाऊंगी एक एक करके। ଓ ମଗର, ମଗର, ଓ ମଗର, ଏସି ଅନ୍ ନାହିଁ। ସୋ ଇଟା ଦେଖ, ତାର୍ ପରେ ଆଉ କିଛି ମୁଇଁ ଭିଡ଼ିଓ ବନେଇ ନାଇଁ ପାରି। କେନ୍ଯେ କି ବେଲେ ଦେଖ, ଏତ୍କି ଦୁରିଆନୁ ଆମେ ମାନେ ବହୁତ ଅଥା ବିଥାରି ଯାଇଥିଲୁନ, ଆରୁ ଖାଇଦେଲୁ ମୁଠେ ମୁଠେ କି ମୁଇଁ ଶୁଇ ପଡ଼ଲି। ତାର୍ ପରେ ମା ମାନେ କାଣା ପିଠା ଖୁଇଛନ୍, କେନ୍ତାରେ ଖୁଇଛନ୍, କାଣା କାଣା ଯେ ଆଉ କିଛି ବି ମୁଇଁ ଭିଡ଼ିଓ ବନେଇ ନାଇଁ ପାରଲି। ଆମେ ଇଟା ଖାଇକିନା ଶୁଇଦେଲୁ ଯେ ମୁଇଁ ସିଧା ହେନ୍ତା 4:30 ବଜେ ଆଡ଼କେ ଉଠିକିନା ଫେର୍ ଫ୍ରେଶ୍ ହେଇକିନା ଆମେ ମନ୍ଦିର୍ ବୁଲି ଯିବାର୍ ଲାଗି ବାହାରି ଗଲୁ। ବେଲେ ଆଉ କିଛି ବି ମୁଇଁ ଭିଡ଼ିଓ ହେନ୍ତା ବନେଇ ନାଇଁ ପାରି, ଆରୁ ଯେତ୍କି ମୋର୍ ପାଖେ ଇଟା ଅଛେ ସେତ୍କି ଦେଖଉଛେଁ। ଆର୍ ସବୁଥିର୍ ଲାଗି ମୁଇଁ ସେପାରେଟ୍ ସେପାରେଟ୍ ବ୍ଲଗ୍ ବନେଇଛେଁ। ଯେନ୍ ଯେନ୍ ଜାଗାକେ ବି ବୁଲି ଯାଇଛୁ, ସବୁଥିର ସେପାରେଟ୍ ବ୍ଲଗ୍ ମାନେ ଆସ୍ବା। ସବୁ ଗୁଟେ ଗୁଟେ କରି ଆପଣମାନେ ଦେଖତେଲ୍ ଯିବେ ଆର୍ ଏନ୍ଜୟ କରତେଲ୍ ଯିବେ। I Hope କି ଇ ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେବା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। ସେତେବେଲେ ତକ୍ ଜୁହାର, ଜୟ ମା ସମଲେଇ, ଜୟ କୋଶଲ।